ସୋ ନମସ୍କାର ମୋର ଭାଇ ଆରେ ଭଉଣୀ ମାନେ, ଆର୍ ଗୁଟେ ବ୍ଲଗ୍ ଥି ସ୍ୱାଗତ। ହେଲେ ମୁଇଁ ଆଜି ଆମର ବେଡ଼ା ବାଟେ ଆଇଲି ଆଛେ ଏଦେ ଦେଖବା କାଜେ ପାନି କେତେ ଗେଲ୍ ଅଛେ ବୋଲି। ଆର୍ ଇ ଆଜିର ବ୍ଲଗ୍ଟା ଇଣ୍ଟରେଷ୍ଟିଂ ହେସି, କାଏ କାଜେ କି ମୁଇଁ ଆଜି ବହୁତ ଦିନ ଗଲା ପରେ ମୁଇଁ ଆମର କାମ ବାଟେ ଯିବି ଆଛେ ଟିଟଲାଗଡ଼। ଆର୍ ମୁଇଁ ଇଟା ଲାଷ୍ଟ ଡେ ମୋର୍ ଗାଁ ତାନେ ବଲା। ଆର୍ ଇ ବ୍ଲଗ୍ଟା କେନ୍ତା ଲାଗ୍ସି କମେଣ୍ଟ କରି ନିଶ୍ଚୟ କହେବ ସାର୍। ତମର ଛୋଟ ଭାଇକେ ସପୋର୍ଟ କରା ଆର୍ ବ୍ଲଗ୍କେ ଏନ୍ଜୟ କରା। ଚଲା ବ୍ଲଗ୍ ଷ୍ଟାର୍ଟ। ମୋର୍ ପିଲା ବାଡ଼ନି ମୁଟା ସଙ୍ଗ ମାରସି ଆଛେ ରେ ବୁଆ, ଦେଖି ଦେଖା ଏଦେ। ଇଟା ଆଦି ଏ ପୁନେ, ମୋକେ ବାଡ଼ନି ମୁଟା ସଙ୍ଗ ମାରିଛି ଦେ। ମାର ଦେଖ, ମାର, ମାର ଦେଖ, ମାର ଦେଖ, ମାର ଦେଖ, ମାର ଦେଖ, ମାର ଦେଖ। ମୋର୍ ମା ବସଲା ଆଛେ ଏଦେ। ଆର୍ ଇ ବାଟେ ମୋର୍ ପିଲା କାନ୍ଦିଛେ। ଆଦା ଏ ବାଟେ ମୋର୍ ମାଇ ଯେ କି ବନାଇସି ଆଛେ। ଆର୍ ଇ ଆମର୍ ଘରେ ଏନ୍ତା ପରିସ୍ଥିତି ଏ ଦେଖି ଦେଖା। ଏଦେ କାନ୍ଦ୍ରୁ ଟୁଆଁ ନକଟି କୋଦେଇ କୋଦେଇ ଖାଇସି। ଲାଜ୍ ସରମ୍ ନାଇଁ ପରା। ସୋ ନମସ୍କାର ମୋର୍ ଭାଇ ଆର୍ ଭଉଣୀ ମାନେ, ଆର୍ ଗୁଟେ ବ୍ଲଗ୍ ଥି ସ୍ୱାଗତ। ହେଲେ ଆମେ ଯିବୁ ଆଛେ ଟିଟଲାଗଡ଼ କାମ କରବା କାଜେ। ଆର୍ ଆଜି ବର୍ଷା ମାରଲା କେ ଆମେ ଗଛ ତଲେ ଲୁଚି ଦେଲିଛି ଦେଖା। ହେଲେ ଆଜି ଯାଇ ନାଇଁ ପାରୁ ଏନ୍ତା ଲାଗ୍ସି ଆଛେ ଏଦେ ମୋର୍ ଗାଡ଼ି ମିଶା ଏଦେ। ହେଲେ ପୁରା 40 ଦିନ ପୁରା ହେଲା ବି କାମ ବାଟ ନାଇଁ ଗଲା, ହେଟା ଲାଗି ଆଜି ବାହାରିଲୁ। ଆର୍ ଆମକେ ଲାଗ୍ସି ଆଛେ ନାଇଁ ଯାଇ ପାରୁନି, ଯେନ୍ତା ବର୍ଷା ହେସିଛେ। ଇଟା କାଲି ସକାଲକେ ଗଲା ପୁରା କାଏ। ଚାଲ ବ୍ଲଗ୍ ଏନ୍ଜୟ କର, ଆର୍ କେନ୍ତା ଲାଗ୍ସି କମେଣ୍ଟ କରି ନିଶ୍ଚୟ କହେବ।